Hey everyone, welcome back to my channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଜି ଦେଖୁନ୍, ମୁଇଁ ବନେଇଛେଁ ବହୁତ ବଢ଼ିଆ ରେସିପିଟେ, ଯେନ୍ଟାକି ଆମର ପଶ୍ଚିମ ଓଡ଼ିଶାର ବହୁତ ଫେମସ୍ ରେସିପି। ଆଉ ଏଇଟା ହଉଛେ ବରି ପାତଲ ଘଣ୍ଟା। ଆଉ ଏଇଟା ଖାଇବାର୍ ଲାଗି ଯେତେ ଟେଷ୍ଟି ଲାଗ୍ସି, ତା ବନାବାର୍ ଲାଗି ବି ବହୁତ ଇଜି ଆଉ ବହୁତ ସିମ୍ପଲ୍ ରେସିପିଟେ ପୁରା। ଦେଖୁନ୍, ମୁଇଁ କେନ୍ତା କରି ବନେଇଛେଁ ଯେ ଆଉ କାଣା କାଣା ନେଇଛେଁ ଯେ, ଚାଲୁନ୍ ଆଜି ଆପଣଙ୍କର ସାଙ୍ଗେ ସବୁ ସେୟାର କରମି। ଟିକେ ମେସିଆ ପତର୍, ତାପରେ ଦେଖୁନ୍, ଏଇଟା ମୁଇଁ କେତେଟା ଟମାଟୋ ନେଇଯାଇଛେଁ, ଏଇଟା ପାଞ୍ଚ ଛଅଟା ଟମାଟୋ ନେଇଛେଁ, ଏଇଟା ବଡ଼ ବଡ଼ ସାଇଜ୍ର। ଆଉ ଏଇଟାକେ ଦେଖୁନ୍, ପୁରା ମୁଇଁ ଲମ୍ବା ଲମ୍ବା କରି କାଟି ଦେଇଛେଁ, ଯେହେତୁ ଆମେ ଏଇଟା ଖଟା ବନାମା ତ ଜଲ୍ଦି। ଏଇଟା ଦେଖୁନ୍, ଟିକେ ଲମ୍ବା ଲମ୍ବା କରି ବଡ଼ ବଡ଼ ସାଇଜ୍ କରି କାଟି ଦେଇଛେଁ। ଆଉ ତାପରେ ଏଇଥିରେ ଦେଖୁନ୍, ମୁଇଁ ନେଇଛେଁ ଏଇଟା ଦୁଇଟା କାଟି କରି ପିଆଜ, ଛୋଟ ଛୋଟ ପିଆଜ ଏଇଟା ଦୁଇଟା କାଟି ଦେଇଛେଁ। ଏଇଟା ପିଆଜକେ ବି ଏନ୍ତା ଲମ୍ବା ଲମ୍ବା କରି କାଟି ଦେଇଛେଁ ଦେଖୁନ୍। ଆଉ ତାପରେ ଦେଖୁନ୍, ଏଥିରେ ମୁଇଁ ନେଇଛେଁ କଖାରୁ ବଡ଼ି। ଆଉ କଖାରୁ ବଡ଼ିଟା ମୁଇଁ 10ଟା ନେଇଛେଁ। ଆଉ କଖାରୁ ବଡ଼ି ପାତଲଘଣ୍ଟା ଦେଇକରି ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ତାପରେ ଦେଖୁନ୍, ଏଥିରେ ମୁଇଁ ଦେଇଛେଁ ଏଇଟା ଲେସୁନ୍। ଲେସୁନ୍ ଏଇଟା ମୁଇଁ ଛଅ ସାତ କୁଲି ନେଇଛେଁ। ଆଉ ଏଇଟାକେ ଟିକେ ଭଲସେ ଛେଚି ଦେଇଛେଁ ଦେଖୁନ୍ ଲେସୁନ୍କେ। ଲେସୁନ୍ର ଫ୍ଲେଭରଟା ଏଥିରେ ବହୁତ ବଢ଼ିଆ ଲାଗ୍ସି। ତାପରେ ଦେଖୁନ୍, ଏଇଟା ମୁଇଁ ଗୁଟେ କଢ଼େଇ ନେଇଯାଇଛେଁ। ଆଉ କଢ଼େଇ ପୁରା ଗରମ ହେଇ ସାରିଲା ପରେ ସେଥିରେ ମୁଇଁ 2-3 ଚାମଚ ତେଲ୍ ଦେଇ ଦେଇଛେଁ। ଆଉ ତେଲ୍ ପୁରା ଗରମ ହେଇ ସାରିଲା ପରେ ତାପରେ ଯେନ୍ ଆମେ କଖାରୁ ବଡ଼ି ଯେନ୍ ନେଇଥିନା, ସେ ବଡ଼ିକେ ଇନ ପୁରା ବ୍ରାଉନ୍ କଲର୍ ହେବାର୍ ତକ୍ ଭଲସେ ଦୁଇ ସାଇଡ଼୍ ପୁରା ଉଲ୍ଟେ ଉଲ୍ଟେ ଭାଜି ଦେମା। ଆଉ ବେଶୀ ଯଦି ନି ଭାଜିବେ ବଡ଼ି ବେଲେ କଚା କଚା ଲାଗ୍ବା, ଭଲ୍ ନି ଲାଗେ। ତ ସେଥିର୍ ଲାଗି ଟିକେ ବ୍ରାଉନ୍ କଲର୍ ହେବାର୍ ତକ୍ କଖାରୁ ବଡ଼ିକେ ଭଲସେ ଟିକେ ଭାଜି ଦେମା। ଆଉ ଭାଜି ହେଇ ସାରିଲା ପରେ ତାପରେ ଏଇଟା ମୁଇଁ ଗୁଟେ ଗିନାରେ ସବୁକେ କାଢ଼ି ଦେଇଛେଁ ଦେଖୁନ୍। ଆଉ ତାପରେ ସେଇ କଢ଼େଇରେ ଏକା ଦେଖୁନ୍, ମୁଇଁ ଏଇଟା 3-4 ଚାମଚ ତେଲ୍ ଦେଇ ଦେଇଛେଁ। ଆଉ ତେଲ୍ ଗରମ ହେଇ ସାରିଲା ପରେ ତାପରେ ଏଥିରେ ମୁଇଁ ଟିକେ ସୁରଷୋ ଦେଇ ଦେଇଛେଁ। ଆଉ ସୁରଷୋ ଫୁଟି ସାରିଲା ପରେ ତାପରେ ଏଥିରେ ମୁଇଁ ଦେଇଛେଁ ତିନିଟା କଞ୍ଚା ମିର୍ଚା। ଯଦି ଆପଣମାନଙ୍କୁ ରାଗ ପସନ୍ଦ ନାଇଁ ତ ଆପଣମାନେ ସ୍କିପ୍ କରିପାରବେ। ତାପରେ ଏଥିରେ ମୁଇଁ ଦେଇଛେଁ ଦେଖୁନ୍ ଟିକେ ମେସିଆ ପତର୍। ଆଉ ମେସିଆ ପତର୍ ଦେଇ ସାରିଲା ପରେ ଟିକେ ପିଆଜ ଦେଇ ଦେଇଛେଁ ଦେଖୁନ୍, କାଟି କରି ରଖିଥିନି ଯେନ୍ ପିଆଜ। ଆଉ ପିଆଜକେ ଟିକେ ଇନା ଭାଜି ଦେମା ତେଲ୍ରେ। ଆଉ ତାପରେ ଏଥିରେ ଦେଖୁନ୍, ମୁଇଁ ଲେସୁନ୍ ଦେଇ ଦେଇଛେଁ, ଲେସୁନ୍କେ ବି ଟିକେ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜି ଦେମା। ଆଉ ତାପରେ ଯେନ୍ ଆମେ ସବୁ ଟମାଟୋ କାଟି କରି ରଖିଥିନା, ଟମାଟୋକେ ଇନ ସବୁକେ ଦେଖୁନ୍ ଦେଇ ଦେଇଛେଁ। ଆଉ ସବୁକେ ଭଲସେ ମିକ୍ସ କରି କରି ଘାଣ୍ଟି ଦେଇଛେଁ ଦେଖୁନ୍। ଆଉ ପିଆଜକେ ବେଶୀ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜବାର୍ ନାଇନ, ଜଷ୍ଟ ତାର୍ ଟିକେ କଚା ସ୍ମେଲ୍ ଯିବାର୍ ତକ୍ ଏଟାକେ ଭାଜମା। ତାପରେ ଦେଖୁନ୍, ଏଥିରେ ମୁଇଁ ଟେଷ୍ଟ ହିସାବରେ ନୁନ୍ ଦେଇ ଦେଇଛେଁ, ଆମର୍ ଟମାଟୋଟା ଯେନ୍ତା ଜଲ୍ଦି ସଫ୍ଟ ହେଇଯିବା। ତ ସବୁକେ ଦେଖୁନ୍ ଭଲସେ ମିକ୍ସ କରିଦେନି। ଆଉ ତାପରେ ଦେଖୁନ୍, ଏଥିରେ ମୁଇଁ ଦେଇ ଦେଇଛେଁ ଟିକେ କାଶ୍ମୀରୀ ଲାଲ୍ର ପାଉଡ଼ର, ଯେନ୍ଟାକି ଆମର ଖଟାର କଲର୍ଟା ବହୁତ ସୁନ୍ଦର ଦିଶବା, ବହୁତ ବଢ଼ିଆ ହେବା। ତ ଦେଖୁନ୍, ସବୁକେ ଥରେ ଭଲସେ ମିକ୍ସ କରିଦେମା ଆଉ ଏଟାକେ କଭର୍ କରିଦେମା 5-6 ମିନିଟ୍ ତକ୍, ଯେନ୍ଟାକି ଆମର ଟମାଟୋ ଜଲ୍ଦି ସିଝିଯିବା। ଦେଖୁନ୍, ଏଟାକେ ମୁଇଁ କଭର୍ କରିଦେଇଛେଁ 5-6 ମିନିଟ୍ ତକ୍। ତାପରେ 5-6 ମିନିଟ୍ ପରେ ଦେଖୁନ୍, ଏଟା ମୁଇଁ ଚେକ୍ କରୁଛେଁ। ଆମର୍ ଟମାଟୋଟା ଦେଖୁନ୍ ପୁରା ଭଲସେ ସିଝିଗଲାନ। ଏଟାକେ ଭଲସେ ଟିକେ କେଚି ଦେମା, ଟମାଟୋକେ ବିଲେଇ ଦେମା। ଆଉ ଟମାଟୋ ଯଦି ଗୁଟା ଗୁଟା ରହିଯାଇଥିବା ବେଲେ ତ ଖଟାର ତାର୍ ଟେଷ୍ଟଟା ଭଲ୍ ନି ଲାଗେନ, ଖାଇବାର୍ ଲାଗି ବି ଭଲ୍ ନି ଲାଗେ। ତ ସେଥିର୍ ଲାଗି ଭଲସେ ଟମାଟୋକେ ପୁରା ବିଲେଇ ଦେମା। ଦେଖୁନ୍, ଭଲସେ ପୁରା ମୁଇଁ ସବୁ ଟମାଟୋକେ କେଚି ଦଉଛେଁ। ଆଉ ଟମାଟୋ ଟିକେ ଭାଜି ହେଇ ସାରିଲା ପରେ ତାପରେ ସେଥିରେ ଆପଣଙ୍କ ଟେଷ୍ଟ ହିସାବରେ ଆପଣମାନେ ଝୋଲ୍ ରଖ୍ବେ କି ଶୁଖା କରବେ, ସେଇ ହିସାବରେ ଆପଣମାନେ ପାଣିର ୟୁଜ୍ କରବେ। ଦେଖୁନ୍, ଏଥିରେ ମୁଇଁ ପାଣି ଦେଇ ଦେଇଛେଁ। ଆଉ ତାପରେ ପାଣି ଦେଇ ସାରିଲା ପରେ ଏଟାକେ ଆମେ କଭର୍ କରିଦେମା, ଯେନ୍ ଆମର୍ ଟମାଟୋଟା ବି ସିଝିଯିବା ଭଲସେ, ଆଉ ଏଟା ଯେନ୍ତା ଫୁଟିଯିବା। ଦେଖୁନ୍, ଜଲ୍ଦି ଫୁଟିଯିବା ବୋଲି ମୁଇଁ ଟିକେ କଭର୍ କରିଦେଇଛେଁ। ଆଉ 2-3 ମିନିଟ୍ ପରେ ଦେଖୁନ୍, ଏଟା ଫେର୍ ମୁଇଁ ଚେକ୍ କରୁଛେଁ, ଆମର୍ ଖଟାଟା ପୁରା ଭଲସେ ଫୁଟିଗଲାନ। ଆଉ ତାପରେ ଏଥିରେ ଆମେ କାଁ କର୍ମା, ଯେନ୍ ଭାଜି କରି ରଖିଥିନା ବଡ଼ି ସବୁକେ ଦେଖୁନ୍, ଏନା କଖାରୁ ବଡ଼ି ମୁଇଁ ସବୁକେ ଇନ ପକେଇ ଦେଇଛେଁ। ଆଉ ସବୁକେ ଥରେ ଫେର୍ ଭଲସେ ମିକ୍ସ କରିଦେମା। ଆଉ ବଡ଼ି ପକେଇ ସାରିଲା ପରେ ଆପଣମାନେ ପାଣିର ୟୁଜ୍ ନି କରବେନ। ଆଉ ଦେଖୁନ୍, ଇଟା ଯେତେ ପାଣି ଥିବା ସବୁ ବଡ଼ି ଏବଜର୍ବ କରିନେବା, ତ ସେଥିର୍ଲାଗି ସେ ହିସାବରେ ଆପଣମାନେ ପାଣିର ୟୁଜ୍ କରବେ। ଆଉ ଏଟାକେ ଦେଖୁନ୍, 2-3 ମିନିଟ୍ ତକ୍ ବଡ଼ି ପକେଇ ସାରିଲା ପରେ 2-3 ମିନିଟ୍ ତକ୍ ଏଟାକେ ଫୁଟେଇଦେମା। ତାପରେ ଦେଖୁନ୍, ଲାଷ୍ଟ ଇଟା ମୁଇଁ ଦେଇଛେଁ ଟିକେ ଧନିଆ ପତର୍। ଧନିଆ ପତର୍ର ଫ୍ଲେଭରଟା ତ ଖଟାରେ ନି ଦେଲେ ଭଲ୍ ଏକା ନି ଲାଗେ। ତାପରେ ଦେଖୁନ୍, ସବୁକେ ଥରେ ଫେର୍ ଭଲସେ ମିକ୍ସ କରିଦେଇଛେଁ। ଆଉ ଏଟାକେ ଆଉ ମିନିଟେ 2 ମିନିଟ୍ ଏଟାକେ ମୁଇଁ ଫୁଟେଇ ଦେଇଛେଁ। ଆଉ ବହୁତ ଇଜି ରେସିପିଟେ, ବହୁତ ସିମ୍ପଲ୍ ରେସିପିଟେ, ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଆଉ ଆପଣମାନେ ବି ଏନ୍ତା କରି ଘରେ ଥରେ ସିଓର ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା, ବହୁତ ବଢ଼ିଆ ରେସିପିଟେ। ଆଉ ମୋର୍ ଭିଡ଼ିଓଟା କେନ୍ତା ଲାଗଲା, ମୋର୍ ରେସିପିଟା ଆପଣମାନେ ସିଓର କମେଣ୍ଟରେ ଜଣାବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାର୍ ଦ୍ୱାରା କି ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍ଟା ଆପଣମାନଙ୍କର ପାଖକେ ପଲେଇ ଆଇବା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ଟମାଟୋ ଖଟା ବରି ପାତଲ୍ ଘଣ୍ଟା। ଦେଖୁନ୍, କେତେ ସୁନ୍ଦର ଦିଶଛେ ଆଉ ବହୁତ ବଢ଼ିଆ ରେସିପିଟେ, ବହୁତ ଟେଷ୍ଟି ଲାଗ୍ସି ପୁରା। ଆପଣମାନେ ବି ଏନ୍ତା କରି ଘରେ ଥରେ ସିଓର ବନେଇ ଦେଖୁନ୍। ତ ରଖୁଛେଁ ଫ୍ରେଣ୍ଡସ୍, ଦେଖା ହେମା ଆଉ ଗୁଟେ ଭିଡ଼ିଓରେ। Bye bye.